ଜୟ ଜଙ୍ଗା, ଜୟ ମା ସମଲେଇ, ମା ସମଲେଇ ଫୁବା, ବୁଢ଼ା ଦେର୍ ଆଶୀର୍ବାଦ ଆପଣମାନଙ୍କର ଉପରେ ଗୁରୁଦୁଟେ ଥାଉ, ଆପଣମାନେ ସଭେ ଭଲ୍ ଥି ଥାଉନ୍। ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ମାଇଲି ପିଙ୍କି ବ୍ଲଗ୍ ଥି। ତ ଇଟା ମୁଇଁ ଲେସୁନ୍ ପତରକେ କାଟି ଦେଇକରି ଚାଉଲ୍ ଥି ଦେଇ ଦଉଛେଁ। ତ ଗ୍ରାଇଣ୍ଡ କରିଦେବି, ହେଲେ ପୁରା ତାର୍ ଟା ଗ୍ରୀନ୍ ତାର୍ ମାନେ ହେଇଯିବା। ଦେଖୁନ୍ ତ, ଆଜ୍ ବନାବି ମୁଇଁ ଗ୍ରୀନ୍ ଚକେଲ୍ ମୋର୍ ଲାଗି। ତ ଆଜ୍ଞା ଲାଗି ରୁଟି ଆଉ ଗାଜର ଫାଜର ମଟର ଦେଇକରି ମୁଇଁ କୋବି ତରକାରୀ ବନେଇ ଦେଇଛେଁ। ଆଜ୍ଞା ଖାଇକରି ଗଲେ ଆଞ୍ଚଲିକ ମିଟିଂ। ଇଟା ରବିବାର ଦିନର୍ ଭିଡିଓ ଏ। ତ ମୋର୍ ଗ୍ରୀନ୍ ଚକେଲ୍ ଇଟା ରେଡି ହେଇଗଲା ସକାଲର୍ ଟିଫିନ୍। ତ ଖାଇବାର୍ ଥି ମୁଇଁ ବନେଇଥିଲି ଚିକେନ୍ ଆଉ ଦାଲ୍। ମତେ ଇଟା ମୋର୍ ଦିପହରର୍ ଖାନା ବି ରେଡି ହେଇଗଲା। ଆଜ୍ଞା ଲାଗି ତରକାରୀ ବନେଇ ଦେଇଥିଲି। ତାର୍ ବାଦ୍ ଖାନା ଖାଇକରି ଇଟା ଫେର୍ ଶୁଇ ଶୁଆ ଉଠିକରି ଇଟା ଆର ବେଲର୍ ଭିଡିଓ ଏ। ଆର ବେଲର୍ ଭିଡିଓ ମାନେ ମୁଇଁ କମ୍ କରିଥିଲି, ତ ହେଥିଲାଗି ମୁଇଁ ଅପଲୋଡ୍ ବି ନି କରିପାରି। ଆଉ ଇ କାମ୍ ଲାଗିର୍ ବୋଲିକରି କାଏଲ୍ ହେଲା ନାଇଁ। ତ ଇଟା ଆନ୍କେ ପୁରା 10:30 ହେଇଗଲା, ସବୁ ଥିର୍ ଜମି ମାନେ ପଟା ପର୍ଚା ମିଶାବାର୍ ଲାଗି। ତ ଆଜ୍ଞା ଫିର୍ ବି ମୁଇଁ ପଲେଇ ଆଇଲି, ମୋର୍ କାମ୍ ଥିଲା ବୋଲି ତାପରେ ମିଶଉଥିଲେ। ତ ଇଆଡ଼େ ଆନିଥିଲେ ଆମର୍ ରାସନ୍ ସାମାନ୍, ତ ଏଟାକେ ବି ମତେ ରଖବାର୍ ଥିଲା। ବେଗ୍ ନି ପୁରବାର୍ ହେଲେ ବି 1500-1800 ହେଇଯାଉଛେ। ତ ଚୁଡ଼ା, ମଟର୍, ମର୍ଚି, ଜିରା, ଯେନ୍ ଯେନ୍ଟା ଆମର୍ ଯାହା ଅଛେ, ଗୁଟେ ହପ୍ତାର୍ ତାର୍ ମାନେ ଇଟା ତାର୍ ସାମାନ୍ ଏ। ତ ଇଟା ଅଟା ଉଟି ବି ସବୁ ସରି ଯାଇଥିଲା, ଗୁଡ଼୍, ଚିନି। ତ ଇଟା ଆନିଦେଲେ, ତ ହେଟାକେ ମୁଇଁ ରଖିଦେଇକରି ଫେର୍ ଦେଖ୍ସି ଯେ ସେ ନୁହେଁ ସାନ ତେଲେ ମୁଇଁ ଫେର୍ ରୁଟି ବନାବି। ତ ହେଥିଲାଗି ମୁଇଁ କାଲ୍କା ଇ ଭିଡିଓକେ ଅପଲୋଡ୍ କରି ନି ପାରଲି। ତ ଆଜିର୍ ଭିଡିଓ ଥି ମୁଇଁ ଇଟା ଏଡ୍ କରିକରି ଦେଇ ଦଉଛେଁ। ଫିର୍ ବି ସାଇଲେନ କାଁ ବୋଲି ଢୁଙ୍ଗି ଦେଖିଲି ଯେ ସେ ନି ସାରିଥାଇ। ତ ମୁଇଁ ଫେର୍ ମୋର୍ କାମ୍ ଥି ଲାଗି ପଡ଼ଲି। ତ ଇଟା ହେଲା ଆଜିର ମାନେ ସୋମବାର ଦିନର୍ ଭିଡିଓ। ତ ଆମେ ଗଲୁ ଇଟା ଆମର୍ ଗାଁ ବଲାଣୀପାଟ ମନ୍ଦିର୍କେ, ମା ବଲାଣୀପାଟ, ଝିଡାପାଲି ମା ବଲାଣୀପାଟ ମନ୍ଦିର୍। ତ ଇଟା ଖୁବ୍ ଦିନୁ ଆମୁ ଆମୁ ବୋଲଥୁଁ, ଆସି ନି ପାରୁଥି। ଇଟା ମୁଇଁ, ଇଟା ମୋର୍ ଝିଆରୀ ଆଉ ନାନୀ ସାଙ୍ଗେ ଆସିଛୁଁ। ତ ଇଟା ହେଲା ଏଣ୍ଟ୍ରି ଗେଟ୍, ତାର୍ ମାନେ ଇଟା ସେ ବଲାଣୀପାଟ ଯେନ୍ ପୂଜା ହେସି 2 ବରଷ୍ରେ ଥରେ, ହେଥି ବହୁତ୍ ଭିଡ଼୍ ହେସି, ଏତ୍କି ଫାଙ୍କା କାହିଁ ପାଏବେ, ଖାଲି ଲୋକର ଇଏଟା ଥିବା ଜାଗାଟା। ତ ଇଟା ନୂଆ ବନିଛେ ମନ୍ଦିରଟା, କେନ୍ତା ଦିଶୁଛେ ଯେ ଆପଣମାନେ କମେଣ୍ଟ ଥି ବତାବେ, ଯେନ୍ ଯେନ୍ ମାନେ ମୋର୍ ଭିଡିଓ ଦେଖୁଛନ୍ ଆଉ ଯେନ୍ ଯେନ୍ ମାନେ ଆସିଛନ୍ ବି। ତ ଆମେ ବି ଖୁବ୍ ଦିନୁ ଆଏମୁ ଆଏମୁ ବୋଲୁଥିନୁ, ଆସି ନି ପାରୁଥାଇ। 1 କିଲୋମିଟର ପୁରା ଲାଗିଯିସି। ଥକି ହାଲିକିରି ଆଏବେ ନା, ତ ଇଠାନେ ଆଏଲେ ମନ୍ଟା ଶାନ୍ତି ଲାଗ୍ସି। ତ ମୋର୍ ନାନୀ ସାଙ୍ଗେ ଭିଡିଓ ଟିକେ କଲି, ତାକର୍ ରୁହ୍ନିଟା ପଢ଼ି ଦଉଥିଲା ବେଲେ ଟିକେ ତାକର୍ ରୁହ୍ନିକେ ଧରିକିରି ଭିଡିଓ ଟିକେ କରି ପକାଲି। ତ ଦେଖୁନ୍, ଇଠାନେ କେନ୍ସି ଗଛ୍ ତାର୍ ମାନେ ଖାଲି ନିନ, ସଭେ ଖାଲି ମାନସିକ୍ କରିକରି କେତେ ନଡ଼ିଆ ତାର୍ ମାନେ ମାନସିକ୍ କରିକରି ବାନ୍ଧିଛନ୍ ଦେଖୁନ୍। ତ ଆଘ ଇ ମନ୍ଦିର୍ ନି, ମାନେ ମନ୍ଦିର୍ ଏନ୍ତା ନି ବନିଥାଇ। ଆଘ ମହାପୁରୁ ଖାଲି ହେନ୍ତା ହିଁ ପୂଜା ପାଉଥିଲେ। ଯେତେବେଲେ ଧୀରେ ଧୀରେ ନି କହେସନ୍ କେଁ, ଯେତେ ଯେତେ ମାନେ ଶ୍ରଦ୍ଧାଲୁ ବଢ଼ତେଲ୍ ଗଲେ ତ ମନ୍ଦିରଟା ବି ତାର୍ ମାନେ ପୁରା ଲୋକର୍ ମାନସିକ୍ ଯେନ୍ ଯେନ୍ ମାନକର୍ ପୁରା ହେଲା, ସେମାନେ ମାନେ ମହାପୁରୁର୍ ଇଏରେ କିଛି ଖୁସି ତାକର୍ ଅବଦାନ ଦେଇଛନ୍। ତ ଇଟା ମନ୍ଦିରଟା ବନିଛେ। ନିଲେ ପୁରା ଏନ୍ତା ଫାଙ୍କା ଥିଲା ଏ ପୁରା ସବୁଆଡ଼େ, ତ ପୁରା ବେଢ଼ା ବନେଇକିରି ଛୋଟେ ମନ୍ଦିର୍ ତାର୍ ମାନେ ବନା ହେଇଛେ ଇଟା। ନିଲେ ଆଘ ଖାଲି ମହାପୁରୁ ହେନ୍ତା ହିଁ ପୂଜା ପାଉଥିଲେ, ଆମେ ଯେତେବେଲେ ତାର୍ ମାନେ ଆସିଥିଲୁ। ତ ଇଟା ନନା ପୂଜା କରୁଛନ୍ ଯେ ଆମେ ବୋଲିନି, ଯେନ୍ ଯେନ୍ ମାନେ ବି ଆଇଥିବେ ଜାନିଥିବେ। ତ ମନ୍ଦିରଟା ପଛେ ବନିଛେ। ଇଟା ହେଲା ମହାପୁରୁ ଆମର୍। ତାର୍ ବାଦ୍ ଉଞ୍ଜ୍ଲା କରିକିରି ପାଏନ୍ ଟିକେ ଦେବ। ଏଟା ବିଧି ତାକର୍ ପୂଜାର, ତାର୍ ମାନେ ଯିଏ ବି କଲେ ମାନେ ନିଜର୍ ଦୁଃଖ୍ ଗୁହାରି ଶୁନାବ। ଆଉ ଆମେ ପୂଜା ପାଠ୍ ସାରିକିରି ଇଟା ବେଢ଼େ ପୁରା ବେଢ଼ାଟେ ବୁଲୁଁ କହେଲୁଁ, କାଁଜେ ବଏଲେ ନନା ବି କହେଲେ ଯେ ବେଢ଼ାଟେ ବୁଲି ପକ ଯିବ ବଏଲେ। ତ ବେଢ଼ା ବୁଲ୍ଲା ବେଲେ ଦେଖଲୁଁ ଏଠି ପାଟ୍ ଖଣା ବଲସନ୍, ଇଟା ଇନ ବି ଖଣା ପୂଜା ହେସି। ଇଟା ସବୁ ତାର୍ ମାନେ ଟିକେ ଟିକେ କରିଦେଇଛନ୍ ମନ୍ଦିର୍କେ। ଦେଖୁନ୍, ଇଟା ଯେନ୍ ଆଡ଼େ ଦେଖବେ ପୁରା ନଡ଼ିଆ ହିଁ ନଡ଼ିଆ ଏ। ସଭେ ମାନସିକ୍ କରୁଛନ୍, ଲୋକର୍ ମାନସିକ୍ ବି ପୁରା ହଉଛେ ଆଉ କାହିଁ କାହିଁନୁ ଲୋକ୍ ଆସୁଛନ୍। ତ ଗୁଟେ ବେଢ଼ା ଆମେ ବୁଲିଦେଲୁଁ। ଇଟା ବି କାଁ ଗୁଟେ ମହାପୁରୁ ଅନ୍, ମୋର୍ ନାନୀ ଜାନିଛନ୍, ମତେ କହେଲେ ଯେ ମୁଇଁ ପାସରି ଦଉଛେଁ। ତ ମନ୍ଦିର୍ ଦର୍ଶନ କରି କୁରା କରି ଆମେ ଇଟା ବାହାରି ପଡ଼ଲୁ। ଯାଇଥିନୁ 10:30 ବଜେ, ଆମକେ ଫେରୁ ଫେରୁ ପୁରା 1 ବାଜିଗଲା। କାଏଁ ବଏଲେ ଖରାଟା ବି ବହୁତ୍ ଜୋର୍ ହଉଥାଏ। ତ ମନ୍ଦିର୍ ନୁ ବାହାରି ସାରବେ, ହେନୁ ଇଟା ଶିବ ମନ୍ଦିର୍ ଗୁଟେ ବନା ହେଇଛେ ଯେ ପୁରା କମ୍ପ୍ଲିଟ୍ ନୁହେଁ ହେ, ପୂଜା ପାଠଟା କଲେନ। ଆଉ ଇଟା ଚାରଟା ଖୁମ୍ବା ଦେଇକିରି ତାର୍ ମାନେ ଉପରଟା ଟିକେ ମନ୍ଦିର୍ ଲେଖେ କରବେ। ତ ଇଟା ଆମର୍ ମନ୍ଦିରର୍ ଭିଉ ଏ। ରହିଲି, ବାଏ ବାଏ।